50 ଟା ଲୋକ, ଇନା ଦି ଲୋକ ଅଛନ୍। ଏକ, ଦୁଇ, ତିନି, ଚାରି, ପାଞ୍ଚଟା ଅଛନ୍। ଚାଲିଛେ ନଦା ଡେଗା ଡେଙ୍ଗୁଆ। ଚଲେଇଛନ୍ ନଦା ଡେଗା, ଦାଦା ମଟନ ଚଲେଇଛନ୍ ନଦା। ଆମର ତେଲୁଗୁ ହିରୋ ଗୋଟେ ଅଛନ୍, ଖାଲି ମେଛାକେ ସାଇଜ୍ କରୁଛନ୍, ତେଲୁଗୁ ଇଲା ପୁରା ବନଉଛନ୍ ଖାଲି, ଦେଖି ପାରୁଥିବେ। ଦେଖ, ତାଙ୍କର ମେଛା ଖାଲି ଦେଖ, ଇଲା ଇଲା ପୁରା ସଜଉଛନ୍। Hello everyone, welcome my new vlog. ଆଉ କେନ୍ତା ଅଛନ୍ ସବେ? ଆଉ ଚାଲନ୍, ଆଜି ଗୋଟେ ଆମେ ଯାଉଛୁ ବହୁତ ବଢ଼ିଆ ସୁନ୍ଦର ଜାଗା ଗୋଟେ, ଆଉ ଜାଗା ଗୋଟେ ପିକନିକ୍ କରବାକେ ବାହାରିଛୁ। ଆଉ ଆମ ଘରେ ଚାଲିଛେ ବାଲକୁନି ସବୁ ରନ୍ଧା ବଢ଼ା ଚଲେଇଛେ ସେ। ପଢ଼ି ଯିବୁ ନା କି ଆଜି? ଅଙ୍ଗନବାଡ଼ି ଯିବୁ ନା କି? ଖେଲନା ମାତିଛୁ ନା ଆଜି, ହାଁ? ଆର୍ ସେ ତାର୍ ଖେଲନା ମାତିଛେ, ଆର୍ ଟାଇମ୍ ନାଇଁ ହେବାର୍ ତାର୍, ସେଥିର୍ କାଜେ ସେ ମୁଇଁ ସକାଲୁ ସକାଲୁ ଇଟା ବାହାରି ଯାଇଛେଁ। ଆମର୍ ମା ଏନେ ବସିଛନ୍, ଦେଖି ପାରୁଥିବେ ଏନେ ବସିଛନ୍ ସେ। ଆରୁ ଚାଲିଛେ ଇଟା ଆମେ ସୁଖା ସୁଖି କରିଛନ୍। ଏଟା କେନ୍ଟା ଗୁମା ଏଟା? କେନ୍ଟା ଏଟା? ସେମି ଉସରା ଏଟା ଫୁନ୍, ସେମି ଉସରା ସୁଖା ହେଇଛେ। ଆଉ ମୁଇଁ ବାହାରିଛେଁ, ଚାଲ। ଆମର ଦେଖୁଥିବ ଏଇଠି ବସିକିନା ଚାଲମା। ଆରେ ଆମର ଏଟା କେନ୍ଟା କହେସନ୍? KTM। ଆମର କାଜେ ଇଟା KTM ନା, ଆର୍ କାଣା କହିମୁ ଆର୍। ଚାଲ, ସିଧା ହେନକେ ଗଲେ ମିଲମା, ଆଉ ଡାଇରେକ୍ଟ ସେ ସ୍ପଟ୍ ଜାଗାକେ ଯାଇକରି ଆପଣ ସବୁ ଦେଖୁଛେଁ ଯାଇକିନା, ଆଉ ପିକନିକ୍ ମନାମା, ଦେଖମା ଆପଣକେ। ଚାଲ, ବନି ରହ ବ୍ଲଗ୍ରେ। ଫାଇନାଲି ମୁଇଁ ଇଟା ପଲେଇ ଆସିଛେ ହାତୀ ବ୍ରିଜ୍ ପାଖାପାଖି, ଆଉ ଆମର ସାଙ୍ଗ ଗୋଟେ ବି ଅଛନ୍ ହେନ, ଆଉ ସାଙ୍ଗେ ବାହାରିଛୁ ଇଟା ପିକନିକ୍ ଆଜି। ଆଉ ଚାଲ, ଗଲା ପରେ ଦେଖମା। ଆଉ ଦେଖିପାରୁଥିବେ ଏନ୍ତା ଭିଉ ଅଛି ଜାଗାରେ। ଆଉ ସେ ଆମର ପିଲାମାନଙ୍କର କାଜେ ସବୁ ଧରିଛୁ, ବିସ୍କୁଟ୍ ଫିସ୍କୁଟ୍ ଧରିକି ଯାଉଛୁ। ଗଲା ବେଲେ ପାପଡ଼ ଫାପଡ଼ ଟିକେ ନେବାର ପଡ଼ବା, ଫୋନ୍ କରିଛେ। ଆଉ ଯିମା ଧରିକରି। ଆମର ଦାସ ଆଜ୍ଞା ଠିଆ ଉଠିଛନ୍ ଆର୍ ଚଲେଇଛନ୍। ତାଙ୍କର କିଏ ଗୋଟେ ଫୋନ୍ ଆସଲା ତ କଥା ହେଲୁ, ରହିକି ନାଇଁ ନା। ଆଉ ଦେଖିପାରୁଥିବେ ମୋର ଏଡ଼େ ବ୍ରିଜ୍ ଅଛି, ପାନି କମ୍ ଯାଉଛି କେନାଲ୍ ନେ। ଆଉ ଚାଲ, ବ୍ଲଗ୍ରେ ବନି ରହ, ଆଗେ ଗଲେ ଆମେ କାଣା କହିବି। ଫାଇନାଲି ଆମେ ପାପଡ଼ ଫାପଡ଼ ଧରିକରି ପଲେଇ ଆଇଲୁ ଆରୁ ନିକେ ରଖି ରୁଖା ଦେଇଛୁ। ଆର୍ ଦେଖିପାରୁଥିବ ଏଠି ଆମେ ସବୁ ଅଛନ୍ ଜାଗା ନେ, ସବୁ ମିଶିକରି ଅଛୁ। ଆମର ଇ ଲୋକ୍ ଗୋଟେ ବେଶୀ ଇଟା ବୁଝିଲ, ବଡ଼କୁଆ ଲୋକ୍ ଗୋଟେ ଇଟା ହେଲା। ସେକ୍ରେଟାରୀ ହେଇକରି ଅଛନ୍, ବଡ଼କୁଆ ଲୋକ୍। ଆମେ 10 ବାଜଲା, ଏ ପତେ କିଛି ରନ୍ଧା ବଢ଼ା କେନ୍ଟା ଏକା ନାଇଁ ହେବାର୍ ତା। ଚାଲ ଯିମା ଆଜ୍ଞା, ଦେଖିକରି ଆମର ରନ୍ଧା ବଢ଼ା କେତେ ଗଲା, ଆମେ ତ ଲେଟ୍ ହେଇଗଲୁ ନାଇଁ କି? ଆମର ଦାଦା ମାନେ ପୁରା ମଜା, ସକାଳ ସକାଳ ପଲେଇ ଆସିଛନ୍ ପୁରା। ଦେଖୁଛ ତ ଗାଡ଼ି ମଟର କେତେ ଦେଖବ, କାଣା କରବ। ଆଉ ଚାଲିଛେ ଧୁଆ ଧୁଇ ଇଟା, ଏନା ବି ଧଉଛ। ଏ ଆମର ଦାଦା ପୁରା ଲାଲ ପୁରା ଦେଖୁଛ। ଆର୍ ସେ କପି ଏକା ଯାଉଛ। ଚଲେଇଛ ଦାଦା ଟିକେ, ଦାଦା ମଟର ଚଲେଇଛ ନଟା। ଜଷ୍ଟ ଏବେ ବାହାରବା, ଏବେ ପକେଇଛ ନା? ଚାଲିଛେ, ଦେଖୁଛ ତ? ନାଇଁ ପାରିବା। ଏଟା ଲାଷ୍ଟ। ଏ ଦେଖୁଛ? ପାଞ୍ଚ ଲୋକ ପୁରା ଥିଲ କେଁ ଦାଦା? ତମେ ଥିଲ କେଁ? ଶୁନ, ଶୁନ। ନାଇଁ, ନାଇଁ, ତମେ ଥିଲ। ତାପରେ ଆମର ସେ ଦିଟା ଭିଣିଆ ଥିଲେ କେଁ? କେନ୍ ନାଁ ତାର ଗୁଟେ? ଦୁର୍ଜନ, ଦୁର୍ଜନ। ଆର୍ କିଏ ନି ନା? ହଁ। ଚାଲ ବନି ରହ ଭ୍ଲଗରେ, ଆର୍ ଚାଲ ଆଗେ କାଣା ଅଛି ମୁଇଁ କହୁଛି। ଏନେ କାଜେ ଆସୁନ୍, ଏଟା ମିଟିଂ ମାନେ ବସିଛୁ, ଆଉ ଚାଲିଛେ ମିଟିଂ, ସାଇନ୍ ଫାଇନ୍ ଚଲେଇଛନ୍, ଖାତା ଦେଉଛନ୍। ଆମର, ଏ ଦେ, ଆମର ତେଲୁଗୁ ହିରୋ ଗୋଟେ ଅଛନ୍, ଖାଲି ମେଛାକେ ସାଇଜ୍ କରୁଛନ୍, ତେଲୁଗୁ ଇଲା ପୁରା ବନଉଛନ୍ ଖାଲି, ଦେଖି ପାରୁଥିବ ଦେଖ, ମେଛା ଖାଲି ଦେଖ, ଇଲା ଇଲା ପୁରା ସଜଉଛନ୍, ଆର୍ ବାକି କିଛି ନାଇଁ ହେଲା। ତାଙ୍କର ସେତି ମାତିଛନ୍, ବାକି ଆମର ଗୋଟେ ମିଟିଂ ଚାଲୁଛେ, ବାକି ମେଛାରେ ମାତିଛନ୍, ଖାଲି ଇଲା ବାଲା ମାରୁ। ଆର୍ ରନ୍ଧା ବଢ଼ା ବି ଚାଲିଛେ, ଦେଖି ପାରୁଥିବ। ସବୁ ଅଛୁ, ଇ ଜାଗାରେ ବସିଛୁ, ଆମର ସେ ଭାଇମାନେ ସାଇନ୍ ଫାଇନ୍ ମାରୁଛନ୍, ଆମର ହ୍ୱାଟ୍ସଆପ୍ ଗ୍ରୁପ୍ ହ୍ୱାଟ୍ସଆପ୍ ନାଇଁ, ହ୍ୱାଟ୍ସଆପ୍ ଗ୍ରୁପ୍। ବାଇ ମିଷ୍ଟେକ୍ ସବୁ ନାଟକ ତ ନେଇଗଲା, ଗଲା। ଆର୍ କେତେଟା ଆଉ ବଡ଼ ବଡ଼ ଲେଟ୍ ହେଇଯାଇସି, ବଡ଼ ବଡ଼ ସେଲର ମାନେ ପଛାଡ଼େ ରହିଯାଇଛନ୍। ଏ, ଓଏ। ବରାବର ଭୋଜି ଭୁଜା ଯିମୁ ଆର୍ ନାଇଁ କେଁ? ମଉସା ଟିକେ ଦେଖେଇ ଦିଅ। ଚାର ଫାଇଦା, ହେଁ? ମଉସା ଟିକେ। ବୟୋଜ୍ୟେଷ୍ଠ ଲୋକ ଇନା ଦି ଲୋକ ଅଛନ୍। ଏକ, ଦୁଇ, ତିନି, ଚାରି, ପାଞ୍ଚଟା ଅଛନ୍। ବାକି ସବୁ ଲଣ୍ଡା ଫଣ୍ଡା ବାଲେ ଅଛନ୍, ଯେତିକି ଅଛନ୍। ଆର୍ ରନ୍ଧା ବଢ଼ା କେତେ ଦୂର ଅଛି, ବୁଲି କରି ଆସ। ଜଙ୍ଗଲ କୁକୁଡ଼ା ବୋଲତେ। ଜଙ୍ଗଲ କୁକୁଡ଼ା ଆସବା ଏବେ। ମାଙ୍କଡ଼ ବି ଆସବା ଏବେ। ଚାଲ ଯିମା। ବାସ୍ନା ଟିକେ ଶୁଙ୍ଘି କରି ଟିକେ ଶାନ୍ତି ହେଇଯିବା କଥା, କାଣା ହେଇଛି ଆଜି? ବିଲି ଯିବା ଯେନ୍ତା କର ନା, ସେ ନା ଉତରେ ଦିଆ। ଆମର ଭାଇନା ଆଜି ପୁରା ରୋଷିଆ ହେଇଯାଇଛନ୍। ନାଇଁ କି? କୋବି ପକୋଡ଼ା ଚାଲିଛି। ଏ କାଣା ଝୁରମୁରୁଛେ? ଝୁରମୁରୁଛେ। ଝୁମରେ ଝୁମରେ ପଲଉଛେ। ପନିର ମସଲା, ହଁ ଦାଦା। ହଏ, ହଏ, ପନିର ମସଲା, ଖଟା, ହେଇଯାଇଛେ ନା, ଭାତ ବି ହେଇଯାଇଛେ ନା। ଭାତ ବି ରେଡ଼ି। ଆଉ ମଟନ ଟିକେ ହେଲେ ତ ଛରମୁ ଏବେ ଆର୍ ନାଇଁ କେଁ? ତମେ କେତେ ସରାବ ଏଇଟା? ତମର ମିଟିଂ ସରଲା ଭିତରେ ହେଇଯିବା। ହଉ, ବନି ରହ ଭ୍ଲଗରେ, ଆର୍ ଦେଖମୁ ଆଗେ କାଣା ହଉଛେ ଯେ। ଚାଲିଛେ ନଦା ଡେଗା। ମସ୍ତ ଏନ୍ଜୟ କରୁଛନ୍ ସବୁ, ଏଇ ମିଶିକରି ପୁରା ସବୁ ଅଛନ୍। ମହାଜନ ଅଛନ୍ ପରେ କେଁ ଆରୁ ଚାଲିଛେ ଏନ୍ତା ସବୁ। ଭାଇ ଖାଲି ନାଚବା ଏକା ନାଇଁ, ବାକି। ସବୁ ଚାଲିଛେ, ରନ୍ଧା ବଢ଼ା ସବୁ ବଜା ବଜି ସରଲା ପରେ ଖାନା ପିନା ଖାମୁ, ତାପରେ ଫୁଲ୍ ଏନ୍ଜୟ କର୍ମା। ଚାଲିଛେ ଏଇଟା ସବୁ। ଦାଦା, ଆଉ ଟିକେ ଉଠ ଆଡ଼େ। ଏ ଦାଦା, ଓ ଦା, ଉଠ ଆଡ଼େ, ଟିକେ ଉଠ। प्यार हो गया, प्यार हो गया, क्या करे? सुनने को ये तरसता है दिल, चल जल्दी से शादी करें। तू मेरी रिक्शा वाली। ମୁଇଁ ଏଡିଟ୍ କରିବି ନା, ସଜାଡ଼ି ହେଲା। ତୋର ମସି। ଝାଲ ନିକଲି ଯାଉଛେ ବୋ। मैं तेरा रिक्शा वाला। ଏ ଦାଦା, ଏବେ ନାଚ। ଫାଇନାଲି ଗାଇଜ୍, ମୁଇଁ ମୋ ଘରକେ ପହଞ୍ଚି ଗଲି ଆଉ ବହୁତ ଅନ୍ଧାର ହେଇଗଲା, ଆଉ 7 ବାଜିଗଲା ନା। ଏବେ ଜଷ୍ଟ ଖେଲି ଘରକେ। ଆଉ ଯିମା ଘରେ, କାଣା କରୁଛନ୍ ଦେଖମା ଚାଲ। ଚାଲିଛେ ସବୁ, ମୋବାଇଲକେ ସବୁ ଜୁରା ରୁମା ହଉଛନ୍, ସେ ବି ଦେଖି ବୋଲଛି। ନାଇଁ, ପଇସା କାଁ ଦେଇଥିଲା ମତେ। ଆଉ ଏଠି ସବୁ ଚାଲିଛେ ସବୁ ମୋବାଇଲ ଦେଖା ଦେଖି, ଟିଭି ବି ଚାଲିଛେ ହେନ। ରେ, ଆଖେ ମେଖେ କରୁଛେ ସେ ଗୁଟେ। ଆଉ ମା ତାର ମା ରନ୍ଧା ବଢ଼ା ଚଲେଇଛନ୍। ଏଟା କେନ୍ଟା ଦାଏଲ୍ ବସେଇଛନ୍? ଦାଏଲ୍ ଦୁଲା ବସା ବସି ଚାଲିଛେ। ଦାଏଲ୍ ବସା। ଚାଲ। ଆର୍ ମୋବାଇଲ ନେ ଖାଲି ମାତିଛନ୍ ଇମାନେ। ଆର୍ ତୁ ପାଠ ଯାଇଥିଲୁ କି ନି ପଢ଼ି ପୁଢ଼ା? ଯାଇଥିଲି ମୁଇଁ, ହେ ଦେଇ ମାଙ୍କଡ଼ ମାରୁନି। ଦେ, କେନ୍ ମାଙ୍କଡ଼ ଆର୍ କେ ଏଇଟା ଯେ ଚାଲିଛେ, ରାମାୟଣ ଦେଖୁଛନ୍ ପିଲା ଛୁଆ ମାନେ ସବୁ ଘରେ ରାମାୟଣ ଚାଲିଛେ। ଆର୍ ଚାଲ, ବ୍ଲଗ୍‌କେ, ହଁ, ହଁ, ମା। ହଁ, ହଁ, ଦେଖ। ଚାଲିଛେ। ଚାଲ, ବ୍ଲଗ୍‌କେ ଏଣ୍ଡ କର୍ମା ଏଇନେ, ଆରୁ ଜାଦା ଲମ୍ବା ନାଇଁ କରୁ ନା। ଆଉ ବ୍ଲଗ୍ ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର ଆରୁ ସବସ୍କ୍ରାଇବ୍ କର ଚ୍ୟାନେଲ୍‌କେ। ଆଗକେ ଏନ୍ତା ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ଆସ୍ବା। ଆଉ ରହୁଛେ, ନମସ୍କାର, ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ, ଜୟ।